ଏହା ଦେଖ ଭାଇ, କେତେ ସାରା ସଉଦା ହଉଛେ। ଇଟା ଗୁଟେ ସପ୍ତାହ ତାର୍ ମାନେ ହେଲାନ, ଟିକେ କମି। जय श्री गंगा मैया की जय हो। ଇଟା ହଉଛେ କଚୋଡ଼ି, ଇଟା ହଉଛେ ଭାଇ 30 ଟଙ୍କା ତାର ପ୍ରାଇସ୍ ହେଲା। ଏହା ଦେଖ। ତ ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆଜି ହଉଛେ ଡେ 14। ଆଉ ଏତ୍କି ଜଲ୍ଦି ଭାଇ, ଏତ୍କି ଭିଡ଼ିଓ ବନାବାର ମୁଖ୍ୟ କାରଣ ହଉଛେ, ଆଜି ଟିକେ ଜଲ୍ଦି ବାହାରମା, ଯେନ୍ଟା କି 5 ବଜେରୁ। ତ 5 ବଜେରୁ ଜଲ୍ଦି ବାହାରିକି ଆମେ ସିଧା ପଲେଇ ଯିମା ବନାରସ। ଆଉ ବନାରସକେ ଯାଇକିରି ଭାଇ ଆମେ ଗଙ୍ଗା ମାତା ମୈୟା, ଆମର କାଣା ବୋଲସନ୍ କି ଗଙ୍ଗା ମୈୟାଙ୍କର ନେ ଟିକେ ପହଲା ବୁଡ଼ ପକେଇଦେମା, ଗାଧି ଦେମା, ଦେନ୍ ଆମେ କାଶୀ ବିଶ୍ୱନାଥ ଦର୍ଶନ କର୍ମା। ତ ଜଲ୍ଦି ଜଲ୍ଦି ଯାଉଁ। ତ ଏହେଦେକା ବର୍ତ୍ତମାନ ଟାଇମ୍ ହେଇଗଲାନ ଭାଇ, 4:50। ତ 5 ବଜେ ଆମେ ଇ ଜାଗାରୁ ବାହାରବାକେ ପଡ଼ବା। ତ ଏ ଦେଖ ଭାଇ, ପେଟ୍ରୋଲ ପମ୍ପ ଇଟା, ଆଉ ଇ ଜାଗାରେ ରାତିରେ ଆମେ ଶୁଇଥିଲୁ, ସାଇକେଲ ଫାଇକେଲ ସବୁ ଅଛେ। ତ ଏହେଦେକା ଭାଇ ବାହାରମା, ବେଶୀ ଲେଟ୍ ନାଇଁ କରୁଁ, ଜଲ୍ଦି ଜଲ୍ଦି ଯାଇକିରି ବନାରସ ପହଞ୍ଚମା, ଦେନ୍ ଗଙ୍ଗା ମୈୟା ନେ ଟିକେ नहा धोकर जाएंगे फिर हम काशी विश्वनाथ। ତ ଏନ୍ତା କିଛି ଅଛେ। ତ ଚାଲ ଯିମା। ସକାଲୁ ହେଇଗଲା ଭାଇ, 5 ବାଜିଯିବା ଆଉ ଟିକେ ପରେ, ଆମେ 5 ବଜେ ଭିତରୁ ଆମେ ବାହାରି ପଡ଼ମୁ। ଭାଇ, ସକାଲୁ ସକାଲୁ ଗୁଟେ ସୁନ୍ଦର ଭ୍ୟୁ ଦେଖବାର୍ ଲାଗି ମିଲିଛେ, ଯେନ୍ଟା କି ପୁରା ଏକଦମ ବହୁତ ବଢ଼ିଆ ସୁନ୍ଦର ଭାଇ। ଏ ଦେଖ, ଫାଇନାଲି ଆମେ ବାରାଣସୀ ପହଞ୍ଚି ଆସିଛୁଁ। ଆଉ ବାରାଣସୀର ଭାଇ ସକାଲୁ ସକାଲୁ ମାତ୍ର ଏ ଦେଖ 5:30 ହେଇଛେ। ଏ ଦେଖ ଭାଇ, କେନ୍ତା ଭ୍ୟୁ ଖାଲି ଦେଖ। ବର୍ତ୍ତମାନ ମାତ୍ର 5:30 ହେଇଛେ। ୱାଓ, ଆମେ ଯିମା ଆଗକେ, ଦେନ୍ ଆଗକେ ଯାଇକିରି କାଣା ଟିକେ ଖାଇଦେମା। ଖାଇ ସାରିଲା ପରେ ରୁମ୍ ଦେଖମା, ରୁମ୍ ଦେଖଲା ପରେ ଯାଇକିରି ଗଙ୍ଗା ମୈୟାଙ୍କର ନେ ବୁଡ଼ ପକେଇକିରି ସିଧା କାଶୀ ବିଶ୍ୱନାଥ ମନ୍ଦିର। ହେ ଦେଖ ଭାଇ, ବହୁତ ବଢ଼ିଆ ଗୋଟେ କେନ୍ତା ପୁଲଟେ ଅଛେ, ବ୍ରିଜଟା ଭାଇ ମାନବାକେ ପଡ଼ବା। ଏ ଦେଖ କେନ୍ତା ହେଇଛେ ଖାଲି ବ୍ରିଜଟା। ଆର୍ ବର୍ତ୍ତମାନ ଦେଖ 5:30 ହେଇଛେ, ଆଉ 5:30ରେ ଭାଇ ବାହାରିକି ପୁରା ସବୁ କିଛି ରେଡି। ଜୟ ଶ୍ରୀ କାଶୀ ବିଶ୍ୱନାଥ। ତ ଭାଇ ଦେଖ କେନ୍ତା ଗଲି ଗନ୍ଦି ହେଇଯାଇଛେ ଆମର ବନାରସ ବାରାଣସୀରେ। ତ ଏନ୍ତିକି ଆମକୁ ସିଧା ଯିବାକେ ପଡ଼ବା, ଆଉ ସିଧା ଗଲେ ଆରାମସେ ଆମେ ମନ୍ଦିର ପାଖକେ ଯାଇ ପାରମୁ। ତ ଏନ୍ତା କିଛି ଅଛେ ଭାଇ, ଏ ଦେଖ, ୱାହ, ଆଜି ମନ ଶାନ୍ତି ହେଇଯିବା ଭାଇ, ପୁରା ମନ ଶାନ୍ତି ହେଇଯିବା। କାଁ ହେଲା ଯେ ବୋଇଲେ ଆଜିକେ 14 ଦିନ ହେଇଗଲା ଭାଇ, 14 ଦିନର ପୁରା କଡ଼ା ମେହନତରେ ଫାଇନାଲି ଜାଗାକେ ପହଞ୍ଚି ଆସିଛେଁ। ତ ବହୁତ ହେ ଭାଇ, ବହୁତ ହେ। ଦଶାଶ୍ୱମେଧ ଘାଟ 2.0, ଅଶୀ ଘାଟ 0.1। ତ ଏନ୍ତା ଅଛେ ଭାଇ, ଆଗକେ ଆଗକେ ଆମେ ଯିମା, ସବୁ କିଛି ଗୁଟେ ଭିଡ଼ିଓରେ ଆମେ କଭର କର୍ମା। ଆମର ବାରାଣସୀରେ ଆମର ପହଲା ଯେନ୍ ମନ୍ଦିର ଦର୍ଶନ କର୍ମା, ମନ୍ଦିର ଦର୍ଶନ ସାରିଲେ ଭାଇ ସବୁ କିଛି ଆପଣମାନଙ୍କୁ ଗୁଟ୍ ଗୁଟ୍ କରି ଦେଖବାର୍ ଲାଗି ମିଲିଯିବା। ମାତ୍ର ଟାଇମ୍ ହେଇଛେ ସକାଳର 6। ତ ଗାଇସ୍, ଫାଇନାଲି ଆମକୁ ରୁମ୍ ମିଲି ଯାଇଛେ। ଆର୍ ଭାଇ, ଏହେଦେକା ଗଙ୍ଗା ସ୍ନାନ ଲାଗି ଆମେ ଯାଉଛୁଁ। ଆଉ ବେଶୀ, ଏ ଦେଖ ଭାଇ, ବେଗ୍ ପତର ସବୁ କିଛି ଧରିକିରି ଗଙ୍ଗା ସ୍ନାନ। ତ ଗଙ୍ଗା ସ୍ନାନ କରିଦେମା, ଦେନ୍ ସବୁ କିଛି ସାରିକିରି ଆମେ ଆମର୍ ମନ୍ଦିର ଦର୍ଶନ କର୍ମା, ଯେନ୍ଟା କି ବାବା କାଶୀ ବିଶ୍ୱନାଥ ମନ୍ଦିର। ତ ଏହେଦେକା ଭାଇ, ଓ ଭାଇ, ବହୁତ ଭିଡ଼ ଭାଇ, ବହୁତ ଭିଡ଼। ଏ ଦେଖ କେତେ ଭିଡ଼ ହେଇଛେ ଖାଲି। ତ ମିନିମମ୍ 1-1.5 କିଲୋମିଟର ହବା। ତ ଯାହା ବି ହଉ, ଚଲା ପଡ଼ୁ କି ଜାଣା ପଡ଼ୁ, ଯାଇକିରି ଫାଷ୍ଟ ସ୍ନାନ କରିଦେଇକିରି, ଗଙ୍ଗା ବୁଡ଼ ଦେଇ ଦେଇକିରି ଆମେ ବାହାରି ପଡ଼ମା ଦର୍ଶନ ଲାଗି। ଦେଖ ଭାଇ, ଇଟା ହଉଛେ ଆମର କାଶୀ ବିଶ୍ୱନାଥ ମନ୍ଦିରଟା ରହେଲା ସାଡ଼େ। ଆମେ ଇଆଡ଼େ ଗାଧି ଯାଉଛୁଁ, ତ ଗାଧିକି ଆସଲେ ଦେନ୍ ଆମେ ଦର୍ଶନ କର୍ମା। ସେଥିର୍ ଆଗରୁ ଭାଇ ଆମେ ଟିକେ ଖାଇଦେଲେ ଭଲ୍ ଲାଗ୍ବା, ଯାର୍ ଫଳରେ କି ପେଟ ଗରମ ନାଇଁ ହୁଏ, କାଁ ହେଲେ ଆମକୁ ବହୁତ ଲେଟ୍ ହେଇଯିବା। ତ କଚୋଡ଼ି ଗୁଟେ ପ୍ରାଇସ୍ ଭାଇ 30 ଟଙ୍କା ଅଛେ, ତ ଗୁଟେ କଚୋଡ଼ି ଖାଇ ଦେଇକିରି ଆମେ ସିଧା ପଲାମା ଆମର୍ ଗଙ୍ଗା ଘାଟକେ, ହେଲା। ମାନେ ଗଧା ପଧା କରିକି ଆମେ ସିଧା ବାହାରମା ଆମର୍ ରାସ୍ତାରେ। ଏ ଦେଖ ଭାଇ, କଚୋଡ଼ି। ଏ ଦେଖ ଭାଇ, ଏ ଦେଖ କଚୋଡ଼ିର ପ୍ଲେଟ୍ ବନବା ଦେଖ। ଗରମ ଗରମ ପୁରା କଚୋଡ଼ି ଖାଇଦେମା, ଦେନ୍ ଗଧା ପଧା କର୍ମା, ତ ଭଲ୍ ଲାଗ୍ବା ଭାଇ, ଶାନ୍ତି ଲାଗ୍ବା ଟିକେ। ନେ ଦେଖ, ଇଟା ହଉଛେ କଚୋଡ଼ି, ଇଟା ହଉଛେ ଭାଇ 30 ଟଙ୍କା ଇତାର ପ୍ରାଇସ୍ ହେଲା। ଏ ଦେଖ, ଯେତେ ଗଲି କନ୍ଦି ଅଛେ, ମୁଡ୍ ଖରାପ ହେଇଯିବା। ଆମେ ହେତିକା ସ୍ନାନ ଲାଗି ଯାଉଛୁଁ, ବାକି ଏତେ ଗଲି ଭାଇ, ଏତେ ରାସ୍ତା। ଆର୍ ଯେନ୍ କି ଯିବ ଭାଇ ମନ୍ଦିର, ଯେନ୍ ଗଲି କି ଯିବ, ଯେନ୍ ଗଲି, ଯେନ୍ କଲି, ସବୁନ୍ କି ହେଲା, ପ୍ରତ୍ୟେକ, ତାମାନେ 5 ମିଟର, 10 ମିଟରରେ ଗୁଟେ ଗୁଟେ ମନ୍ଦିର ଅଛେ। ତ ସେଥିର୍ ଲାଗି ଆମର୍ ବାରାଣାସୀ କୁହାହେସି। ତ ଆପଣମାନେ ସମସ୍ତେ ଜାଣିଥିବେ ବି। ଦେଖ, ଦେଖ। ଜୟ ଭୋଲେନାଥ। ହେ ଦେଖ ଭାଇ, ଭୋଲେନାଥଙ୍କର ପୁରା ଆମର ଯେନ୍ଟା କି କରିଡର ଅଛେ, କରିଡର କେନ୍ତା ହେଇଛେ ଖାଲି ଦେଖ ଭାଇ। ଜୟ ଭୋଲେନାଥ। ଏ ଦେଖ ଭାଇ, ଭୋଲେନାଥ। ଏ ଦେଖ, ଜୟ ଭୋଲେନାଥ, ଜୟ ଭୋଲେନାଥ। ଦେଖୁଛ ତ ଭାଇ, ଭୋଲେନାଥକୁ ଆପଣମାନଙ୍କୁ ମୁଇଁ ଦର୍ଶନ ବି କରେଇଦେଲି। ଆଉ ଇଟା ଆମେ ଯାଉଛୁଁ ଭାଇ ମଣିକର୍ଣ୍ଣିକା ଘାଟ, ଯେନେ କି ସବଧା ହେସି। ଆଜି ଇ ଜାଗାରେ ଆମେ ଗଙ୍ଗା ସ୍ନାନ, ଗଙ୍ଗା ବୁଡ଼ ଦେମା, ଦେନ୍ ଆମେ ବାହାରି ପଡ଼ମା ଆମର୍ ଦର୍ଶନ ଲାଗି। କେତେ କାଠ ଖାଲି ଦେଖ ଭାଇ। ଆର୍ ଏତ୍କି ବେଲୁ ଭାଇ ଖରା ଏନ୍ତା ସ୍ପିଡ୍ ନାଇଁ କହନ, ବହୁତ ଖରା ଭାଇ, ପ୍ରବଳ ଖରା। ତ ଭାଇ, ଜାଗାକେ ଆସିକିରି ଗୁଟେ ଅଲଗା ଫିଲ୍ ଲାଗୁଛେ, ବହୁତ ବଢ଼ିଆ। ଯେତ୍କି ଖୁସି ଲାଗୁଛେ, ହେତ୍କି ତାର୍ ମାନେ ଗୁଟେ ଅଲଗା ଫିଲ୍ ଲାଗୁଛେ। କାଁ ହେଲା ଯେ କି ଆମର୍ ଜର୍ଣ୍ଣିଟା ବହୁତ ଜଲ୍ଦି ଖତମ୍ ହେଇଯିବା ଆଉ 5-7 ଦିନ ପରେ। ତ ଦେଖ, ଜୟ ମା ଗଙ୍ଗା ମୈୟା କି ଜୟ। ତ ଚାଲ, ଆମେ ଗଙ୍ଗା ବୁଡ଼ ଦେଇଦେମା, ତ ଡୁବକି ମାରିକି ସିଧା ପଲାମା ଆମେ ଦର୍ଶନ ଲାଗି। ଏ ଦେଖ, ଏ ଦେଖ, ଏଇଟା ହଉଛେ ମଣିକର୍ଣ୍ଣିକା ଘାଟ। ମଣିକର୍ଣ୍ଣିକା ଘାଟରେ ଆଜି ଆମେ ଗଙ୍ଗା ସ୍ନାନ କର୍ମା। ଏ ଦେଖ। ଜୟ ଶ୍ରୀ କାଶୀ ବିଶ୍ୱନାଥ ବାବା କି ଜୟ। ଜୟ ଶ୍ରୀ ଭୋଲେନାଥ, ଜୟ ଶ୍ରୀ ଗଙ୍ଗା ମୈୟା କି ଜୟ। ତ ଭାଇ, ଆଜି ମିନିମମ୍ 13ରୁ ଆଜି 14 ଦିନ, ଆଜି 14 ନମ୍ବର ଦିନରେ ଭାଇ, ଆଜି ଯାଇକରି ମୁଇଁ ଫାଇନାଲି ଆମର୍ କାଶୀ ବିଶ୍ୱନାଥ ପହଞ୍ଚି ଆସିଛେଁ। ଆଉ ଆଜି ମାତା ଗଙ୍ଗା ସ୍ନାନ, ଆଜି ଏହେଦେ ଡୁବକି ମାରମି। ଆଉ ବହୁତ ଦିନ ମୋର୍ ଗୁଟେ ଇଚ୍ଛା ଥିଲା ଯେ ତାର୍ ମାନେ ଇ ଜାଗାକେ ଆସିକରି ଗଙ୍ଗା ସ୍ନାନ କରବି ଆଉ ପ୍ରଭୁ ଭୋଲେନାଥକୁ, ପ୍ରଭୁ କାଶୀ ବିଶ୍ୱନାଥଙ୍କୁ ଦର୍ଶନ କରବି ବୋଲିକରି। ତ ଫାଇନାଲି ଭାଇ, ଆଜି ୱେଟିଂଟା ଓଭର ହେଇଯାଇଛେ। ତ ମୁଇଁ ଡୁବକିଟେ ମାରସି, ଫେନ୍ ଟିକେ ୱେଟ୍ କର। जय श्री गंगा मैया की जय हो। ଭାଇ, ତମେ ଗଙ୍ଗା ଘାଟରେ ଗାଧଲା ପରେ ଗୁଟେ ଯେନ୍ତା ଗୁଟେ ଫିଲ୍ ଲାଗୁଛେ ନି କାଁ, ବହୁତ ସୁନ୍ଦର। ଆଉ ଇନର୍ ପାନି ଭାଇ ତ ପୁରାପୁରି ଗୁରା ଗୁରା ଲେଖାନ୍ ଦିଶୁଛେ। ସତେ ମୁଇଁ ଦିଶୁଛେ କି ନା ମିଛେ, କ୍ୟାମେରା କମାଲ ଯେ ମୁଇଁ ବି ନାଇଁ ଜାନି ପାରବାର୍। ତ ଇଟା ହଉଛେ ଆମର ମଣିକର୍ଣ୍ଣିକା ଘାଟ। ତ ସେ ଜାଗାରେ ସବଧା ହଉଛେ, କାଁ ହେଲା ଯେ ଇଟା ସବଧା ଟିକେ ନାଇଁ ହେବାର ଅଧିକା, ବିକଜ୍ ଇଟା କାମ ଚାଲିଛେ, ସେ ଜାଗାର ଟିକେ ଭଲସେ ନିର୍ମାଣ ଚାଲିଛେ, କାମ ଚାଲିଛେ। ତ ଆମେ ସେ ଜାଗା ବି ଯିମା, ଦେଖମା ସବୁ କିଛି। ଏ ଦେଖ, ବହୁତ ବଢ଼ିଆ ସୁନ୍ଦର ପୁରା। ଏ ଦେଖ ଭାଇ, ଇଟା ହଉଛେ ମଣିକର୍ଣ୍ଣିକା ଘାଟ। ଇନେ ଯେନ୍ଟା କି ଭାଇ, ତାର୍ ମାନେ ଶବଦାହ କରାହେସି ଇ ଜାଗାରେ। ଶବଦାହ ହଉଛନ୍ ଦେଖ, ବହୁତ ସାରା। ଏହେତକା ଟିକେ କମ୍ ଚାଲିଛେ, ବାକି ବହୁତ ହେସି ଇ ଜାଗାରେ। ଏ ଦେଖ। ଭାଇ, ଯେତ୍କି ବି ରାଗ, ଅହଙ୍କାର, ମୋହ, ମାୟା ସବୁ ଛାଡ଼ି ଯାଏସି ଭାଇ, ଇ ଜାଗାକେ ଆସ୍ଲେ। ଦିନେ ନା ଦିନେ ଇଟା ହିଁ ହେବାକେ ପଡ଼୍ସି। ତାର୍ ମାନେ ଆମେ ମାନେ ଭାଇ, ଆଜି ଡେଟ୍ରେ ବଞ୍ଚିଛୁ ମାନେ କାଲ୍କି ଆମେ ନାଇଁ ବି ଥିମା। ତ ଆଜିର୍ ଜୀବନ କାଲ୍କେ ନାଇଁ ଭାଇ, ସେଥିର୍ ଲାଗି ମୁଇଁ କହେସିଁ, ତାର୍ ମାନେ ଯେତ୍କି ଟାଇମ୍ ବି ଭାଇ ରହୁଛ, ଖୁସ୍ରେ ରହ, ସବୁ କିଛି ରହ। ଦିନେ ନା ଦିନେ ଇ ଜାଗାରେ ଭାଇ ଏନ୍ତା ହିଁ ପଡ଼ବାକେ ପଡ଼ବା। ତ ଆଉ ତାର୍ ମାନେ ଇ ଜାଗାକେ ଆସିକି ଭାଇ କିଛି ମନ୍ନୁ ତାର୍ ମାନେ ୱାର୍ଡ଼ ହିଁ ନାଇଁ ବାହାରବାର୍, କାଁ ହେଲା ଯେ ବୋଇଲେ ତ ଇ ଜାଗାରେ ଭାଇ ସବୁ କିଛି ଭୁଲି ଯିବାକେ ହେସି, ଯେନ୍ଟା କି ଲାଷ୍ଟ ମୋମେଣ୍ଟ ଇ ଜାଗାରେ। ଦେଖ, କେତେ ସାରା ଦିନକ 150ରୁ 200 ଖାଲି ଶବଦାହ ଏଇ ଜାଗାରେ କରାଯାଇସି, ମଣିକର୍ଣ୍ଣିକା ଘାଟ। ଏ ଦେଖ। एक दिन में हो जाता है 100, नहीं तो 80, 90, मतलब आज मतलब 90 किलोमीटर हो गया तो परसों 120, ऐसे। साइकिल कहाँ जमा की? धीरे धीरे। हाँ, साइकिल वहाँ से मतलब एक होटल पे। मैदागिन पे? हाँ। मैदागिन? उधर साइकिल। ତ ଭାଇ, ଏନ୍ତା କିଛି ଅଛେ ସବୁ କିଛି। ତ ଯାହା ବି ହଉ, ଭଲ୍ ଲାଗଲା ଜାଗାଟା। ଏଇଟା ହଉଛେ ମଣିକର୍ଣ୍ଣିକା ଘାଟ ଭାଇ। ଏ ଦେଖ, ଶବଦାହ କେନ୍ତା ହଉଛେ ଦେଖ। ଏ ଦେଖ ଭାଇ, କେତେ ସାରା ଶବଦାହ ହଉଛେ। ଏଇଟା ଗୁଟେ ସପ୍ତାହ ତାର୍ ମାନେ ହେଲାନ ଟିକେ କମି ଯାଇଛେ। କାଁ ହେଲା ଯେ କି ମୁଇଁ ଜଣକୁ ପଚରାଲି ତ ସେମାନେ କହୁଥିଲେ ଯେ ନାଇଁ ଭାଇ, ଏଇଟା ଗୁଟେ ସପ୍ତାହ ହେଲାନ ଟିକେ କମି ଯାଇଛେ। ତ ନାହେଲେ ଭାଇ, ଇ ଜାଗାରେ ଡେଲି 100, 200, 500, 1000 ବି ଗୁଟେ ଗୁଟେ ଦିନ ବି ହେଇଯାଏସି। ଏ ଦେଖ। ତ ସେଥିର୍ଲାଗି ଭାଇ, ଲାଇଫ୍ରେ କେଭେ ଘମଣ୍ଡ ନାଇଁ କର କି ଲାଇଫ୍ରେ କେଭେ ବି ତାର୍ ମାନେ କାହାକେ କିଛି କହ ନାଇଁ। ଜୀବନରେ ସବୁନେ ଭାଇ ମିଶିକି ରହ, ଖୁସିରେ ରହ ଭାଇ। ଲାଷ୍ଟରେ ଇ ଜାଗାରେ ଦିନେ ଆମେ ବି ଏନ୍ତା ପଡ଼ମା। ତ ସେଥିର୍ଲାଗି ଭାଇ, ନିଜର୍ ମନରେ କୌଣସି ପ୍ରକାର ଇଟା ନାଇଁ ରଖ, ଦ୍ୱିଧା ନାଇଁ ରଖ କି କାହାକେ କିଛି ନାଇଁ କହ। ନିଜର୍ ଲାଇଫ୍ରେ ନିଜେ ଭଲସେ ବଞ୍ଚ, ଭଲସେ ସମ୍ମାନ ଦିଅ ସମକୁ। ଦିନେ ନା ଦିନେ ଭାଇ ଆମେ ବି ଏନ୍ତା ଇ ଜାଗାରେ ଜଲବାକେ ପଡ଼ବା। ତ ମତେ ବହୁତ ଭଲ୍ ଲାଗଲା ଆଉ ବେଶୀ ଖରାପ ବି ଲାଗଲା। କାଁ ହେଲା କି ଭାଇ, ଇ ଜିନିଷ୍ ମାନେ ଇ ଜାଗାରେ ଦେଖିକି ଟିକେ ମାଇଣ୍ଡ ଟିକେ ଇଆଡ଼େ ସିଆଡ଼େ ହେସି, ବଟ୍ କିଛି ନାଇଁ। ଇ ଜିନିଷଟା ଭାଇ ଆମେ ବି ଆମର୍ ନେ ବି ହେବା ହେଲା, ବାକି ଟିକେ ଲେଟ୍ରେ ହେବା, କେତେବେଲେ ହେବା ସେଟା ଭଗବାନ ହିଁ ଜାଣବେ। ତ ହେନ୍ତା କିଛି ଅଛେ ଭାଇ। ଏ ଦେଖ, ଏ ଦେଖ ଭାଇ, କେନ୍ତା ଦିଶୁଛେ ଖାଲି ଇନୁ। ଇଟା ମାନେ ଆକ୍ଚୁଆଲି ଇଟା ସବୁ ଭଙ୍ଗାରୁଜା ଚାଲିଛେ, ଇଟା ଭାଙ୍ଗିକି ତାମାନେ ନ୍ୟୁଲି ତାମାନେ ଭଲସେ ଇଟା ବନା ହେବା, ତ ସେଥିର୍ ଲାଗି ଚାଲିଛେ ଭାଇ, ହେଲା, ଅଲଗା କଥା କିଛି ନାଇଁ। ତ ଏ ଦେଖ, କେନ୍ତା ହେତେକା ବେଶୀ ନାଇଁ, ଯୁଡ଼େ ଚାରିଟା ପଡୁଛେ। ଆଉ ଇଟା ରିପେୟାରିଂ ଯେହେତୁ ଚାଲିଛେ, ହେତେକା ବେଶୀ ଶବଦାହ ନାଇଁ ହେବାକେ, କମ୍ କମ୍ ଚାଲିଛେ ଇ ସପ୍ତାହରେ। କାଶୀ ବିଶ୍ୱନାଥ ଭାଇ, ଇଟା ହଉଛେ ଗୁଟେ ଆମର ଫାଷ୍ଟ ଡୋର୍ ବୋଧେ, ଏପଟୁ ଏନ୍ତିକରି ଯାଇ ହଉଛେ, ହେଲା। ଆମେ ଯିମା ଭିତରକେ, ତ ମୋବାଇଲ ଏଲାଉ ନାଇଁ, କିଛି ନାଇଁ। ତ ଏ ଦେଖ, ସବୁ କେନ୍ତା ଏରିଆ ଅଛେ ଯେ ଖାଲି। ଏ ଦେଖ ଭାଇ, ଇଟା ହଉଛେ ଆମର ଗେଟ୍ଟା, ହେଲା, ଇଟା ଆମର ମେନ୍ ଗେଟ୍ଟା। ତ ମେନ୍ ଗେଟ୍ରୁ ଇଟା ଭାଇ ଏନ୍ତିକରି ଇ ଜାଗାରେ ସବୁ କିଛି ଲକର୍ ରୁମ୍ ଅଛେ, ସବୁ କିଛି ଅଛେ। ଇନେ ତୁମର ଯେତ୍କି ବି ଭାଇ ବ୍ୟାଗ୍ ପତର ଜାଣା ଜାଣା ବି ସବୁ ଜିନିଷ୍ ଅଛେ, ଇ ଜାଗାରେ ରଖିକିରି ହିଁ ମନ୍ଦିର ଆଗକେ ଯିବାକେ ପଡ଼ବା। ତ ହେଟା ଦେଖିପାରୁଥିବ, ହେଟା ହଉଛେ ଆମର କାଶୀ ବିଶ୍ୱନାଥ ବାବାଙ୍କର ମନ୍ଦିର। ତ ଇ ଜାଗାରେ ସବୁ କିଛି ରଖବାକେ ପଡ଼ବା ଭାଇ, ନାହେଲେ ଭିତରକେ ବିଲକୁଲ ହିଁ ଏଲାଉ ନୁହେଁସି। ଇଟା ହଉଛେ ଗେଟ୍ ଭାଇ। ଲୋକ୍ ଭାଇ ଦେଖ, ଇଟା ଷ୍ଟାର୍ଟିଂ ଆମର ଲାଇନ୍, ବ୍ୟାଗ୍ ରଖା ଲାଇନ୍। ତାପରେ ବ୍ୟାଗ୍ ରଖି ସାରଲେ ଫେନ୍ ମୋବାଇଲ ରଖବାର୍ ଲାଗି ଆର୍ ଗୁଟେ ଲାଇନ୍, ଫେନ୍ ଆଗକେ ଯିବାକେ ପଡ଼ବା। ବହୁତ ବଡ଼ ଭାଇ, ବହୁତ ବଡ଼ ଲାଇନ୍। ଆଗକେ ଗଲେ ଫେନ୍ ମୋବାଇଲ ଫେନ୍ ଏକ୍ସଟ୍ରା ଗୁଟେ ରଖବାକେ ପଡ଼ବା। ଭାଇ, ଫାଷ୍ଟ ଲକର୍ ରୁମ୍ରେ ମନା କରିଦେଲେ ଯେ ଫୁଲ୍ ହେଇଯାଇଛେ ଅଲରେଡ଼ି, 550, 600 ବ୍ୟାଗ୍ ହେଇଯାଇଛେ, ଆଉ ଇ ଲକର୍ରେ ନାଇଁ ହୁଏ। ନେକ୍ସଟ আগর ଲକର୍ରେ ଭାଇ ରଖି ହେବା ବୋଲି କହିଲେ। ତ ଚାଲ ଆମେ ଯିମା আগর ଲକର୍ରେ ଦେଖମା, ହେବା ବେଲେ ଭଲ୍ କଥା। ଜୟ ବାବା ଭୋଲେନାଥ କି ଜୟ। ଭାଇ, ଭୋଲେନାଥ ଆମକୁ ଆଜି ବହୁତ ହଇରାଣ କଲେନ। ପ୍ରଭୁଙ୍କର କୃପା ନାଇଁ ହେଲେ ଭାଇ, ଆସିଥିବ ବି ଭାଇ ଦର୍ଶନ କରି ନାଇଁ ହୁଏ। ସତ କଥା ଏଇଟା। ବହୁତ ଲୋକ ଏନ୍ତା ଅଛନ୍ ଯେନ୍ ମାନେ ଆସିଛନ୍, ବାକି ଫିରି ଯାଉଛନ୍। ବାକି ମୁଇଁ ଭଗବାନଙ୍କର ପାଖରେ ଏତ୍କି ଗୁଟେ ଦୁଆ କରବି, ଏତ୍କି ମାଗବି ଯେ ପ୍ରଭୁ ଦର୍ଶନ ହେଇଯାଉ। ହେ ବିଶ୍ୱକାଶୀଦେବ, ହେ ମହାଦେବ। ମୋବାଇଲ ବି ଭାଇ ଛାଡ଼ବାକେ ପଡ଼ବା, ମୋବାଇଲ ଲକର ରୁମରେ ରଖିକି ହିଁ ଯିବାକେ ପଡ଼ବା। ଗାଇସ୍, ଫାଇନାଲି ବାବା କାଶୀ ବିଶ୍ୱନାଥଙ୍କର ଦର୍ଶନ ହେଇଯାଇଛେ ଭାଇ। ମିନିମମ୍ ଲାଗିଗଲା ଭାଇ ଆମକୁ 4 ଘଣ୍ଟା। ତ 7 ବଜେରୁ ଆସିକି ଭାଇ 4, ତାର ମାନେ 11 ବାଜିଗଲା ଭାଇ, 4 ଘଣ୍ଟା ଲାଗିଗଲା। ଆର୍ ଭାଇ ଠିଆ ହେଇ ହେଇ ପୁରା ହାଲତ ଖରାପ, ସେଟା ବେନ୍ ଭଗବାନକୁ ବି ଭଲସେ ଦର୍ଶନ କରି ନା ହେଲା। ତ କାଁ କର୍ମା ଭାଇ, ଯାହା ବି ହଉ ଭଗବାନଙ୍କର ନିକେ ଯେହେତୁ ଆସିଛୁଁ, ନିହାତି ଭାବରେ ଦେଖା କରିକି ଯିବାର୍ ଲାଗି ପଡ଼ବା। ଆର୍ ଭାଇ କେତେ ଭିଡ଼ ଖାଲି ଦେଖ, ପାଗଲ, ହଜାର ହଜାର ଲୋକ ଭାଇ, ହଜାର ଲୋକ। ଇଟା ଚାରଟା ଗେଟ୍ ଅଛେ, ଆଉ ଇଟା 2 ନମ୍ବର ଗେଟ୍ରେ ଆମେ ଯାଇଥିଲୁ। ତ କେତେ ଭିଡ଼ ଭାଇ ନାଇଁ କହନ, ବହୁତ ଭିଡ଼ ପୁରା। ତ ଚାଲ ଯିମା, ବେଶୀ ଲେଟ୍ ନାଇଁ କରୁ, ଜଲ୍ଦି ଜଲ୍ଦି ଯିମା। ଆମକୁ ରେଷ୍ଟ ଦରକାର ଭାଇ, ଆମେ ଆଜି ରେଷ୍ଟ ନାଇଁ କରବାର୍ ଦେଲି। ସାଇକ୍ଲିଂ କରିକି ଆସ୍ଲୁ, ଆଉ ସାଇକ୍ଲିଂ କରିକି ଆସ୍ଲା ବେଲୁ ଭାଇ ବିଲକୁଲ ହିଁ ଆମେ ନାଇଁ ଇଟା କିଛି ବି କରବାର୍ ଦେଲି। ଯାହା ବି ହଉ ଭଗବାନଙ୍କୁ ଦର୍ଶନ ହେଇଗଲା। 4 ଘଣ୍ଟା ଲାଗିଗଲା ଭାଇ, 4 ଘଣ୍ଟା। ତ ଭଗବାନଙ୍କୁ ଦର୍ଶନ ହେଇଗଲା, ଆଉ କେହେନି ଆଡ଼େ ଭାଇ ଯିବାର୍ ଲାଗି ବି ଇଚ୍ଛା ନାଇଁ ଲାଗ୍ବା। ତ ଯାହା ବି ହଉ, ଜୟ ଶ୍ରୀ ରାମ। ଭାଇ, ଭିତରକେ ତ ମୋବାଇଲ ଏଲାଉ ନୁହେଁ ସେ, ତ ସେଥିର୍ ଲାଗି ଭାଇ ବାହାରୁ ଆପଣମାନଙ୍କୁ ଦେଖ ଦର୍ଶନ କରେଇ ଦଉଛେଁ। ଜୟ ଭୋଲେନାଥ, ଜୟ କାଶୀ ବିଶ୍ୱନାଥ କି ଜୟ ହୋ। ଦେଖ ଭାଇ, ଟୋଟାଲ ସୁନାର ମନ୍ଦିର, ଆଉ ସୁନାର ମନ୍ଦିର ସେଥିର୍ ଲାଗି ଭାଇ ବହୁତ ସିକ୍ୟୁରିଟି ଅଛେ, ବହୁତ କିଛି ଅଛେ, ତ ସେଥିର୍ ଲାଗି ଭିତରକେ ଏଲାଉ ନୁହେଁ ସେ। ତ ଜୟ ଭୋଲେନାଥ ପ୍ରଭୁ। ଏ ଦେଖ ଭାଇ, ଏନ୍ତା କିଛି ଅଛେ ଆମର କରିଡର ସିଷ୍ଟମ, ବହୁତ ପୁରା ଅଛେ ଏକଦମ। ତ ଯାହା ବି ହଉ, ଫାଇନାଲି ଦର୍ଶନ ହେଇଗଲା ମହାଦେବଙ୍କୁ, ବହୁତ ବହୁତ ଖୁସି ଲାଗଲା। ଆଉ ଇ ଜାଗାରୁ ଭାଇ ଆମେ କାଲକି ସକାଲୁ ଫେନ୍ ବାହାରମା। ପ୍ରଭୁ ରଘୁନନ୍ଦନ, ଜୟ ଶ୍ରୀରାମ, ଜୟ ଜୟ ଶ୍ରୀରାମ। ତ ବହୁତ କିଛି ଆପଣମାନଙ୍କୁ କହେବାର ଅଛେ। ତ ଭାଇ ଆଜି ଦର୍ଶନ କରବାର୍ ଲାଗି କିଛି ହେତେ ଖାସ୍ ଭିଡ଼ିଓ ବନେଇ ନାଇଁ ହେଲା। ତ ଯାହା ବି ହଉ ଭାଇ, ଦର୍ଶନ ହେଇଗଲା, ଏତ୍କି ହିଁ ବଡ଼। ଆର୍ ଚାଲ ଆମେ ଆଗକେ ଯିମା। ଆଉ ରୁମରେ ଭାଇ ଆଜି ଟିକେ ରେଷ୍ଟ କଲେ ଯାଇକିରି, ଆମେ କିଛି ଖାଇବାର୍ ବି ନାଇଁ ତାଲି ଭଲସେ। ତ ଚାଲ। ତ ଗାଇସ୍, ଏଇଟା ହଉଛେ ମଣିକର୍ଣ୍ଣିକା ଘାଟ, ଯେନେ କି ଭାଇ ଦିନୁ ଦିନକେ ତାର ମାନେ ଶହ ଶହ ହଜାର ହଜାର ଲୋକଙ୍କର ଶବଦାହ ହେସି। ତ ଆଜି ମୁଇଁ ଇ ଜାଗାରେ ଅଛେଁ, ଯେନ୍ଟା କି ଗୁଟେ ବହୁତ ଗୁଟେ ମହାନ ଘାଟ। ଆଉ ଇ ଜାଗାରେ ଭାଇ ଲୋକ୍ ହଜାର ହଜାର ଲକ୍ଷ ଲକ୍ଷ ଲୋକ ଡେଲି ଆସୁଛନ୍, ତାମାନେ ଭିଜିଟର ମାନେ ଆସୁଛନ୍, ତାର ମାନେ ଟୁରିଷ୍ଟ ମାନେ ସବୁଆଡ଼ୁ, ତାର ମାନେ ଯେତେ ବି ଅଛନ୍ ସବୁଆଡ଼େ ଇ ଜାଗାକେ ଦେଖି ଆସନ୍। କାଁ ହେଲେ ଯେ ଇ ଜାଗାରେ ଯେତ୍କି ଇମୋସନ୍ ଅଛେ, ଇ ଜାଗାରେ ଯେତ୍କି ଦୁଃଖ ଅଛେ, ଇ ଜାଗାରେ ହେତ୍କି ସୁଖ ବି ଅଛେ। ତ ଦୁଃଖ କଥା କାଣା କହିବି ଭାଇ, ଅଲଗା ବାପା ମା, ଅଲଗା ଭାଇ ଭଉଣୀ ସମସ୍ତଙ୍କର ମଲା ଶରୀର ଇ ଜାଗାରେ ପୋଡ଼ା ହଉଛେ, ସେଟା ଗୁଟେ ଦୁଃଖ। ଆର୍ ଖୁସିର କଥା କାଣା ଭାଇ, ଇତାର ପ୍ରକୃତି ଯେନ୍ ଅଛେ, କାଶୀ ବିଶ୍ୱନାଥ ମନ୍ଦିର ଅଛେ, ସବୁ କିଛି ଅଛେ, ଦେଖି ପାରୁଥିବ ସବୁ କିଛି। ତ ଇ ଜିନିଷ ମାନେ ଭାଇ ଦେଖବାର୍ ଲାଗି ଇଟା ଗୁଟେ ସୁଖ ଅଛେ, ଆମର୍ ମନକେ ଆନନ୍ଦ ଲାଗୁଛେ। ବାକି ଇ ଜାଗାରେ ଭାଇ ଯେତ୍କି ଦୁଃଖ ଅଛେ, ହେତ୍କି ସୁଖ ବି ଅଛେ, ନିଜକୁ ବହୁତ ଇଟା ଲାଗ୍ସି। ତ ଇଟା ହଉଛେ ଆମର୍ ମଣିକର୍ଣ୍ଣିକା ଘାଟ। ଆର୍ ଭାଇ ଇ ଜାଗାରେ ଭାଇ କୌଣସି ପ୍ରକାର ଜିନିଷ କାମ ନାଇଁ ଦିଏ। ରାଗ, କ୍ରୋଧ, ମୋହ, ମାୟା ଇ ଜାଗାରେ କିଛି ନାଇଁ ଚଲେ ଭାଇ। ଦିନେ ନା ଦିନେ ଆମେ ସମସ୍ତେ ଇ ଜାଗାରୁ ହିଁ ବିଦାୟ ନେମା। ଆଜି ଜନମ ହେଇଛୁ ମାନେ ତ କାଲକେ ଆମେ ଇ ଜାଗାରେ ସିଓର ମରମା। ତ ଆଜି ମୁଇଁ ଇ ଜାଗାରେ ମଣିକର୍ଣ୍ଣିକା ଘାଟରେ ଏତ୍କି ହିଁ ମୋର୍ ଭିଡ଼ିଓ ଶେଷ କରୁଛେଁ। ତ আগর କ୍ଲିପ୍‌କେ ଚାଲ, ଆମେ ଆଜି ଆମର୍ ଗଙ୍ଗା ଆଳତି ଦେଖମା, ସବୁ କିଛି ଦେଖମା। ଆପଣମାନଙ୍କୁ ମୁଇଁ ଯେନ୍ କହୁଥିଲି ଭାଇ ରୁମ୍ ନେଇଛୁଁ, ତ ଇଟା ହଉଛେ ଆମର୍ ରୁମ୍। ତ ଦେଖିପାରୁଥିବ ମିନିମମ୍ ପାଞ୍ଚ ମହଲା ଉପରେ ଭାଇ ଆମେ ଅଛୁଁ, ହେଲା। ଭାଇ ତଲ ଜାଗାରେ ନାଇଁ ମିଲଲା, ପାଉଁଛ ପୁରା ଚଢ଼ି ଚଢ଼ି ଆସବାକେ ପଡ଼ଲା, ଗୁଡ଼ ବହୁତ ପେନ୍ ହେଲା। କାଁ ହେଲା ଯେ କି ଭାଇ ଅଲରେଡ଼ି 1100 କିଲୋମିଟର ସାଇକ୍ଲିଂ ହେଇ ସାରିଛେ, ଆଉ ଅଛେ ଭାଇ 300 କିଲୋମିଟର। ତ 300 କିଲୋମିଟର ଆହୁରି ସାଇକ୍ଲିଂ ଅଛେ, ବାକି ବହୁତ ଉପରେ ଆମେ ଅଛୁଁ। ଏ ଦେଖ ଭାଇ, କେତେ ତାର ମାନେ ଉପରେ ଅଛୁଁ ଯେ, ତ ଏତ୍କି ଭାଇ ଚଢ଼ିକି ଆସବାକେ ପଡ଼ଲା। ଆଉ ଇଟା ହଉଛେ ଭାଇ ଆମର୍ ରୁମ୍, ଦେଖି ପାରୁଥିବ। ଏ ଦେଖ ଭାଇ, ବହୁତ ବଢ଼ିଆ ଅଛେ, କିଛି ପ୍ରୋବ୍ଲେମ୍ ନାଇଁ। ଇଟା ପ୍ୟାଣ୍ଟ ସାର୍ଟ ମାନେ ଏନ୍ତି ଶୁଖେଇ ଦେଇଛୁଁ। ଆର୍ ଏ ଦେଖ, ଇଟା ହଉଛେ ଆମର୍ ରୁମ୍ଟା, ଆରାମସେ ଚାର୍ ଜଣ ପାଞ୍ଚ ଜଣ ଅଚିନ୍ତା ଶୁଇ ହେବା। ଆର୍ ଦେଖ, ଡବଲ୍ ଫ୍ୟାନ୍ ଲାଗିଛେ, ଆର୍ ଇଟା ଗୁଟେ କୁଲର୍ ଲାଗିଛେ, ଡବଲ୍ ଫ୍ୟାନ୍ କୁଲର୍। ଆଉ ଇଟା ପାଞ୍ଚ ଜନିଆ, ଚାର୍ ଜନିଆ, ତାର ମାନେ ଫ୍ୟାମିଲି କ୍ୱାର୍ଟରଟେ ହେଲା, ବହୁତ ବଡ଼ କ୍ୱାର୍ଟରଟେ। ଆର୍ ଇଟା ଆମର୍ ଲାଟ୍ରିନ୍ ବାଥରୁମ୍ ଦେଖି ପାରୁଥିବ, ବହୁତ ବଢ଼ିଆ ଅଛେ। ତ ଇତାର ରୁମ୍ ପଡ଼ଲା ଭାଇ 800 ଟଙ୍କା। ଇତାର ରୁମ୍ର ଦାମ ହଉଛେ 800 ଟଙ୍କା ପଡ଼ଲା। ତ ସବୁ କିଛି ଅଛେ, ବହୁତ ଭଲ୍ ଅଛେ। ତ ଚାଲ ଆମେ ଟିକେ ରେଷ୍ଟ କର୍ମା, ଦେନ୍ ସନ୍ଧ୍ୟାରେ ଭାଇ ଆମେ ଯିମା ଆମର୍ ଆଲତିର୍ ଲାଗି, ହେଲା, ଆଲତିର୍ ଲାଗି ଯେନ୍ଟା କି ଆମର୍ ଗଙ୍ଗା ଆଲତି, ବହୁତ ଲୋକ୍ ସେ ଜାଗାରେ ଏକଠା ହେସନ୍, ବହୁତ ଇଟା ହେସି, ତ ସେ ଜାଗାକେ ଆଜି ଯିମା। ତ ଆଜିର୍ ଭିଡ଼ିଓରୁ ମୁଇଁ ଏତ୍କି ତାର୍ ମାନେ କହେବାର୍ ଲାଗି ଚାହୁଁଛେ, କାଁ ଲାଗି ମୁଇଁ ଆମର୍ ବାରାଣସୀର ମୁଇଁ ଦୁଇଟା ପାର୍ଟ କରବି, ଯେନ୍ଟା କି ଇଟା ପାର୍ଟ 1, ଇଟା ପାର୍ଟ 1 ହେବା, ଆର୍ ପାର୍ଟ 2 ଯେନ୍ଟା କି ହେବା, ଆର୍ ସନ୍ଧ୍ୟା ଆଳତି, ଆଉ କେତେଟା ଜିନିଷ ଆପଣମାନଙ୍କୁ କହେମି ବାରାଣାସୀର ବିଷୟରେ। ତ ଯୁଡ଼େ ପାର୍ଟରେ ଆସବା ଆମର ବାରାଣାସୀର ଭିଡ଼ିଓ। ତ ସେଥିର୍ ଲାଗି ବାଏ, ଟାଟା, ଗୁଡ୍ ବାଏ। ତ ଜୟ ଶ୍ରୀରାମ, ଜୟ ଶ୍ରୀ ମହାକାଲ, ଜୟ ବିଶ୍ୱକାଶୀନାଥ, ଜୟ।